ଜୟ ଶ୍ରୀ କୃଷ୍ଣ ଦର୍ଶକ ବନ୍ଧୁ, ଗୁଡ୍ ମର୍ଣ୍ଣିଂ। ଆପଣମାନେ କେନ୍ତା ଅଛନ୍, କମେଣ୍ଟ ବକ୍ସରେ ନିହାତି ଜଣାବେ। ଦର୍ଶକ ବନ୍ଧୁ, ଆମେମାନେ ତ ବହୁତ ଭଲ୍ ଅଛୁଁ। ତ ସକାଲୁ ଉଠିକରି ଯେନ୍ତା କି ସବୁଦିନ ଭଲିଆ ଏବେ ସକାଲର 6:20ରେ ଆଜି ନେଇକିନା ରୋଜକେ ସ୍କୁଲରେ ଛାଡ଼ିଦେଲି ନା, କାଏଁ କି ସେ ସ୍କୁଲକେ ଗଲା ପଢ଼ାବାର୍ ଲାଗି। ଆଉ ଆସିକରି ମୁଇଁ ରେଡ଼ି ରୁଡ଼ା ହେଇକରି ଏବେ ପୂଜା ପାଠ ସରେଇ କରି ଅଫିସ୍ ଯିବାର୍ ଲାଗି ବାହାରିଲି ନା ଦର୍ଶକ ବନ୍ଧୁ। ବ୍ରେକଫାଷ୍ଟ ନାଇଁ କରବାର୍ ତାଲି, ଯାଉଛେଁ ବ୍ରେକଫାଷ୍ଟ କରମି। ତ ଆପଣମାନକେ ଚାଲନ୍ ଦେଖାମି ଆଜି ବ୍ରେକଫାଷ୍ଟରେ କାଣା ହେଇଛେ ଯେ, ତ ଚାଲନ୍ ଦେଖମା। ତ ଦେଖୁନ୍ ଦର୍ଶକ ବନ୍ଧୁ, ଆଜି ହେଇଛେ ଚୁଡ଼ା ଉପମା, ଆଉ ତାର୍ ସଙ୍ଗେ ଏପୁଲ ଆଉ ବାନାନା, ଦହି ଆଉ ଛେନା। ତ ଚାଲନ୍ ଖାଇଦେମା ଆଉ ତାପରେ ବ୍ଲଗଟାକେ କଣ୍ଟିନ୍ୟୁ କରମା। ମୁଇଁ ତାକେ ଆଜି ଖାନା ବନଉଛେଁ ନା, ଭାତ ବସେଇଛେଁ, ଦାଏଲ୍ ହେଲା ନା, ଆଉ ଟୋଫୁ ତରକାରୀ କରିଦଉଛେଁ, ଟୋଫୁ ଆଉ କ୍ୟାପ୍ସିକମ୍କେ। ଚାଲ ଦେଖାସୁଁ ତରକାରୀ କେନ୍ତା କରି। ଏବେ ଟୋଫୁ ବନଉଛେଁ, ସୋରଷୋ ତେଲ୍ ବନଉଛେଁ। ସୋରଷୋ ତେଲ୍ ଦେଲି, ସୋରଷୋ ଟିକେ, କ୍ୟାପ୍ସିକମ୍, ଆଉ ଏଇଟା ଟୋଫୁକେ ଛୋଟ ଛୋଟ ପିସ୍ କରି କାଟଲି, ଆଉ ଏଇଟାକେ ଟିକେ ତେଲରେ ଭାଜି ଦଉଛେଁ। ଯଦି ନି ଭାଜଲେ ନିକେ ଏଇଟା ଭଲ୍ ନାଇଁ ଲାଗେ ଟିକେ ବି, ପୁରା ଟେଷ୍ଟଲେସ୍ ହେ। ସେଥିକା ଟିକେ ଭାଜି ଦଉଛେଁ। ଲାଲ୍ ଲାଲ୍ ହେଇଗଲା ନା ଟୋଫୁ, କ୍ୟାପ୍ସିକମ୍ ବି ପୁରା ହେଇଗଲା ନା, ଭାଜି ହେଇଗଲା ନା। ଏବେ ଏଥିରେ ଆମେ ହଲ୍ଦି, ନୁନ୍, ମସଲା ଦେମୁ। ହଲ୍ଦି, ଦେଲେ ସନ୍ଧବ ନୁନ୍, ଦେଲେ ମସଲା, ସେଦିନ ଯେନ୍ ଦେଖେଇଥିଲି, ଘରେ ବନେଇଥିଲି ମସଲା, ସେ ମସଲା ଦଉଛେଁ। ଟିକେ ତାକେ ଟିକେ ଭାଜି କରି ଟିକେ ଭାଜି ଦଉଁ। ଖୁବ୍ ଶୁଖା ହେଇଯାଉଛେ, ତ ପାଣି ଟିକେ ଦେଇ ଦଉଛେଁ। ଭଲସେ ଟିକେ ମସଲା ବି ତା ସାଙ୍ଗେ ଭାଜି ହେଇଯାଉ। ତାପରେ ଟିକେ ପାଣି ଦେଇକରି ତାକେ ସିଝାବି। ଏଟା ଭଲସେ ନେଇ ସିଝିଲେ, ନେଇ ଭାଜି ହେଲେ ନା, ଏ ଟୋଫୁ ଟିକେ ବି ଟେଷ୍ଟ ନାଇଁ ଲାଗେ। ତ ଧନିଆ ପତର ଆଜି ସରି ଯାଇଛି, ତ ଧନିଆ ପତର ମୁଇଁ ନେଇ ପକାବାର ନା। ଆଉ ଧନିଆ ପତର ପକାଲେ ଆଉ ଟିକେ ଭଲ୍ ଲାଗ୍ସି ଏଥିରେ। ଆଉ ହିଙ୍ଗ ବି ପକାସି, ଆଜି ହିଙ୍ଗ ନେଇ ପକେଇନା। ସବୁ ତାକ ତରକାରୀରେ ହିଙ୍ଗ ପକାସି, ହିଙ୍ଗ ଟିକେ ଦେଲେ ତରକାରୀର ଟେଷ୍ଟ ଭଲ୍ ଲାଗ୍ସି। ଏବେ ତ ହେଇଗଲା, ପାଣି ପକେଇ ଦେଇଛେ, ଏଇଟା ଟିକେ ସିଝୁ। ଏଇଟା ପୁରା ପାଣି କମିଗଲେ, ପୁରା ସିଝି ସାରିଲେ ମୁଁ କାଢ଼ିଦେବି। ଦେଖୁନ୍, ଏଇଟା ଟୋଫୁ ହେଇ ସାରଲା ନା, ଆର୍ ତାଙ୍କେ ମୁଇଁ ଖାଇବା କାଜେ ଦେଇଛେ। ଟାଇମ୍ ହେଇଗଲା ନା, ସେ ଖୋଉଛନ୍ ନା, ଭାତ, ଦାଏଲ୍, ଟୋଫୁ ଆଉ ଦହି। ଯେ ଟୋଫୁ କେନ୍ତା ଲାଗୁଛେ? ଭଲ୍ ଲାଗୁଛେ। ଭଲ୍ ଲାଗୁଛେ? ଏଇଟା ଆକ୍ଚୁଆଲି ପନିର ବାଗି, ପନିର ଟିକେ ଟେଷ୍ଟି ରହୁଛି, ଏଇଟା ଟିକେ ଟେଷ୍ଟି ନାଇଁ ରହେ। ଏଇଟା ଟିକେ ଏତେ ଟେଷ୍ଟ ନାଇଁ ଲାଗେ। ଏଇଟା ସୋୟାବିନରେ ବନସି। ତ ଖାଇଦେମା, ଆଉ ତାପରେ ବୁଲି ଯିମା। ଖାଇ ସାରଲେ ଟିକେ ବୁଲି ଯିମୁ ବୋଲଛୁ। 4:30 ଟିକେ ଖାନା ସରିଯାଉ। ହଁ, ସେମାନକେ ଖାନା ଦେଲି ଆର୍ ମୁଇଁ ଇଆଡ଼େ ରୁଟି, ଦେଖୁନ୍, ଏଟା ରୁଟି ବନଉଛେଁ। ରୁଟି ବେଲି ସାରଲି ନା, ତାୱା ବି ଗରମ ହେଇଗଲା ନା, ଖାନା ଦେଲି ଆର୍ ମୁଇଁ ତାୱାକେ ଟିକେ ଗରମ କରିଦେଇଥିଲି ନା ଆଗରୁ। ଯେ ବୁଲି ଯିମୁ ତ ଜଲ୍ଦି ଟିକେ ରୁଟି ବନେଇ ଦେଇଥିବି ନା, ଜଲ୍ଦି କରି ସାରଲେ ଫେର୍ ରେଡ଼ି ହେବି, ରେଡ଼ି ହେଇ ସାରଲେ ଯିମୁ ଟିକେ ବାହାରକେ ବୁଲି ଯିମୁ। ଆଜି ବାହାରେ ପାଗ୍ ବି ଟିକେ ଭଲ୍ କରିଛେ, ଥଣ୍ଡା ପବନ ଆସୁଛେ, ତ ଟିକେ ବୁଲି କରି ଆସ୍ମୁ। ତ ଦର୍ଶକ ବନ୍ଧୁ, ଆମେ ତ ବାହାରକେ ବୁଲବାର୍ ଲାଗି ଯାଇଥିଲୁ, ବଟ୍ ବାହାରେ ଭିଡିଓଟା ନି ବନେଇ ପାରନୁ, ସରି। କାଏଁ କାଜେ କି ବାହାରେ ରିଲେଟିଭ ଗୁଟକେ ଦେଖନୁ, ତ ହେନ କଥାବାର୍ତ୍ତା ହେଇକରି ଇଆଡ଼େ ସିଆଡ଼େ ଟିକେ ବୁଲି କରି ପଲେଇ ଆସ୍ନୁ, ତ ଆରୁ ଭିଡିଓ ବି ବନେଇ ନି ହେଲା। ଦର୍ଶକ ବନ୍ଧୁ, ଆଜି ତ ହେତେ ଭିଡିଓ ନାଇଁ ବନେଇ ହେଲା, ଆଜି ସଟରଡେ ଥିଲା, ଏ ବାଟେ କାମରେ ବି ବିଜି ରହିଗଲୁ। କାଲକେ ସଣ୍ଡେ, କାଲକେ ଫୁଲ୍ ଡେ ଆମେ ଘରେ ରହମୁ, ମୁଇଁ ବି ଘରେ ରହମି, ସେ ବି ଘରେ ରହବା, ବୁଲି ବି ଯିମୁ। ତ କାଲକେ ଭିଡିଓ ପୁରା ମସ୍ତ ହେବା ଦର୍ଶକ ବନ୍ଧୁ। ତ ଆଜ୍ ଭିଡିଓ ତ ବନାନି ହେ ନା? ତ କାଲକେ ଭିଡିଓଟା ବନାମା। ଭିଡିଓ ବନାମୁ, କାଲି ଦୁଇ ଜଣ ଘରେ ଥିମୁ। ଘରେ ଥିମୁ, ମଜା ମସ୍ତି ବହୁତ ହେବା। ତ କାଲକେ ଭିଡିଓ ଲାଗି ୱେଟ୍ କରବେ ଦର୍ଶକ ବନ୍ଧୁ। ଆର୍ ପ୍ଲିଜ୍, ପ୍ଲିଜ୍, ପ୍ଲିଜ୍ ଲାଇକ୍ କରନ୍, ସବସ୍କ୍ରାଇବ୍ କରନ୍ ଚ୍ୟାନେଲକେ। ସେୟାର ବି କରବେ। ଆଉ ସେୟାର ବି କରନ୍ ପ୍ଲିଜ୍ ଦର୍ଶକ ବନ୍ଧୁ। କମେଣ୍ଟ କରନ୍, କିଛି ଭଲ୍ ଲାଗୁଛେ ତ ସେଟା ଲେଖନ୍, କିଛି ଆଉ ଇମ୍ପ୍ରୁଭମେଣ୍ଟ କରବାର ଅଛି ତ ସେଟା ଲେଖନ୍, ପ୍ଲିଜ୍, ପ୍ଲିଜ୍, ପ୍ଲିଜ୍ ଦର୍ଶକ ବନ୍ଧୁ। ତ ଏତ୍କିରେ ଆମେ ରହସୁଁ, ଫେର୍ ଦେଖାମା କାଲକେ, କାଲକେ ଦେଖାମା ନା? ହଁ। ଫେର୍ ଦେଖାମା କାଲକେ ସଣ୍ଡେ ଗୁଟେ ମସ୍ତିର ସାଙ୍ଗେ। ତ ହେତ୍କି ବେଲେ ପତେ ଆମକେ ବିଦାୟ ଦିଅନ୍। ଧନ୍ୟବାଦ। ଗୁଡ୍ ନାଇଟ୍ ଦର୍ଶକ ବନ୍ଧୁ।